ହାଏ ଷ୍ଟୁଡେଣ୍ଟ, କେନ୍ତା ଅଛ ପିଲେ? ଆଉ ସବୁ ଭଲ୍ ଭଲ୍ ଅଛ ତ? ପିଲେ, ଆଜି ଆମେ ରେସିଓ ଆଣ୍ଡ ପ୍ରପୋର୍ସନ୍ ଟାଇପ୍ 5 ପଢ଼ମା। ତ ତମେ ଯଦି ଟାଇପ୍ 1, ଟାଇପ୍ 2, ଟାଇପ୍ 3, ଟାଇପ୍ 4 ନି ଦେଖବାର୍ ବେଲେ ଦେଖିନ। କେନ୍ଜି କି ଯାହା ବି ଆମେ ଟାଇପ୍ 1, ଟାଇପ୍ 2, ଟାଇପ୍ 3, ଟାଇପ୍ 4ରେ ଯାହା ବି ଯେନ୍ ବି କନସେପ୍ଟ ପଢ଼ିଛୁଁ, ତାହା ସବୁ ଆଜି ୟୁଜ୍ ହେବା। ବୁଝି ହେଲା? ତ ଭଲସେ ସେଟା ଦେଖିନିଅ, କନସେପ୍ଟ କ୍ଲିୟର କର, ତାପରେ ଯେ ଇଟା ରିଲେଟେଡ୍ କ୍ୱେଶ୍ଚନ୍ ମାନେ କର୍ମା। ତ ଟାଇପ୍ 5ରେ କାଣା ନା କ୍ୱେଶ୍ଚନ୍ ବେସ୍ଡ ଅନ୍ ରେସିଓ, ମାନେ ଅନୁପାତ ଉପରେ ଆଧାରିତ ପ୍ରଶ୍ନ। ବୁଝିଲା? ବୋଥ୍ ଇଂଲିଶ ଆଉ ଓଡ଼ିଆରେ ଅଛେ। ବୁଝି ହେଲା କ୍ୱେଶ୍ଚନ୍? ତ ଆରାମସେ ବୁଝି ପାରବ ତମେ। ତମର ଓଷ୍ଟେଟ୍, ଓଟିଇଟି, ବିଏଡ୍ ଏକ୍ଜାମ୍, ସିଟି, ବୁଝିପାରୁଛ କି ନି? ଆରଏସଟି, ଏଲଟିଆର ସବୁ କାଜେ କାମ ଦେବା, ଏସଆଇ ସବୁ କାଜେ କାମ ଦେବା, ହେଲା। ପୁରା ଏ ଟୁ ଜେଡ୍, ପୁରା ଜିରୋ ଟୁ ପୁରା ହିରୋ ତକ୍ କରାଯିବା, ହେଲା, ଟେନସନ୍ ନେବା ନାଇଁ ନା। ଦେଖ କାଣା କହିଛେ? In an alloy of German silver, the ratio of copper and zinc was କେତେ? 21:16, while the ratio of nickel and zinc was 7:24. What was the ratio of copper, zinc and nickel in the alloy? ମାନେ ତମର କାଣା ଦେଇଛେ ନା ସିଲଭର, ମାନେ ଗୁଟେ ମିଶ୍ର ଧାତୁ ଅଛେ, ଯେନେ କି ତମର କପର ଆଉ ଜିଙ୍କର ଅନୁପାତ ଦେଇଛେ ପିଲେ, ବୁଝିଲା? ନିକେଲ ଆଉ ଜିଙ୍କର ଅନୁପାତ ଦେଇଛେ। ଆମକେ କପର, ଜିଙ୍କ ଆଉ ନିକେଲର ବାହାର କରବାର ଅଛେ। ଓଡ଼ିଆ ନେ ଦେଖ, ଏକ ଜର୍ମାନ ସିଲଭର ମିଶ୍ର ଧାତୁରେ ତମ୍ବା ଏବଂ ଦସ୍ତାର ଅନୁପାତ 21:16 ଥିଲା, ଯେତେବେଳେ ନିକେଲ ଏବଂ ଦସ୍ତାର ଅନୁପାତ 7:24 ଥିଲା, ମିଶ୍ର ଧାତୁରେ ତମ୍ବା, ଦସ୍ତା ଏବଂ ନିକେଲର ଅନୁପାତ କେତେ ଥିଲା? ବୁଝି ହେଲା? ହଁ କି ନି? ତ ଦେଖ ପିଲେ, କପର ଆଉ ଜିଙ୍କ ଦେଇ ଦେଇଛେ ଆମକେ, ଲେଖିଦେଲି। ଯାହା ବି ତମର ଗିଭେନ୍ ଦେଇଛେ ଲେଖିଦେବ ଆଗେ, ବୁଝି ହେଲା? ତାରେ ନିକେଲ ଆଉ ଜିଙ୍କ ଦେଇଛେ, ଲେଖିଦେଲି। ବାହାର କରବାର ଅଛି କପର, ଜିଙ୍କ, ନିକେଲ। ବୁଝି ହେଲା? ହଁ କି ନି? ଦେଖ, ଦୁଇ ଭିତରେ କମନ କେନ୍ଟା ଅଛି? ଜିଙ୍କ। ତ ଜିଙ୍କ ମଝିରେ ରଖବାକେ ଟ୍ରାଏ କରବ, ବୁଝି ହେଲା? ଯେନ୍ ଏଇ ମେଥଡ 2 ପୁରା ଇଜି ହେବା, ବୁଝି ହେଲା? ଅଲରେଡି ତମେ ଏଇ ମେଥଡ ମାନେ ପଢ଼ିଛ ନା, ତାର ଆମେ ୟୁଜ୍ କର୍ମା ଆଜି। ମେଥଡ 1, ପହଲା ହେଲା କବଜା ମେଥଡ। କିଏ ନି ନା ବେଲେ କବଜା କରବ, ସିଧା କଥା। ବୁଝି ହେଲା? ହଁ କି ନି? ବୁଝିପାରୁଛ? ଭୁଜିରେ କିଏ ନି ନା, ତମେ ଲୋକ ଅଛ, କବଜା କର, ଖାନା ଖ, ଚାଲ। ସେ ଭଳିଆ ମେଥଡ। ବୁଝି ହେଲା? ତ ଆଗେ କପର, ଜିଙ୍କ, ନିକେଲ ଲେଖିଦେଲି, ଯେହେତୁ ତାର ବାହାର କରବାର ଅଛେ। କପର, ଜିଙ୍କ କେତେ ଦେଇଛେ? 21:16 ଲେଖିଦେଲି, ଇ ଜାଗା ଖାଲି ରହଲା। ବୁଝି ହେଲା? ତ ଯେହେତୁ ଖାଲି ରହବା, 21:16 ଲେଖିଲି, ଜାଗା ଦେଖ, ଡ୍ୟାସ୍ ଦେଇଛେ, ଖାଲି ଅଛେ। ତ କିଏ କବଜା କରବା? 16 ଏକା ଅଛେ ଇ ପାଖେ, ଆର୍ ତ କିଏ ନି ନା କବଜା କରବାକେ, ତ 16 କବଜା କଲା। ତ ରେଡ୍ କଲରରେ ମୁଇଁ 16 ଲେଖିଛେଁ ହେଥିର୍ କାଜେ। ବୁଝି ପାରଲ? ସେ ବୋଇଲା ନିକେଲ ଆଉ ଜିଙ୍କ, ତ ଇନେ ନିକେଲ ଆଉ ଜିଙ୍କ, ତ ନିକେଲ ଜିଙ୍କ କେତେ? 7:24, ତ 7:24 ଲେଖିଦେଲି ନିକେଲ ଆଉ ଜିଙ୍କ। ବୁଝି ହେଲା? ତ ନିକେଲ ଜାଗାରେ 7 ଆଉ ଜିଙ୍କ 24 ଅଛେ, ତ 24 ଲେଖିଲି। ଇ ଜାଗାଟା ଖାଲି ରହଲା। କିଏ କବଜା କରବା ପିଲେ? କିଏ ଅଛି? ହରେ କୃଷ୍ଣ ହରେ ରାମ, 24 ଅଛନ୍, 24 କବଜା କଲେ। ତାପରେ କାଣା କରାଯାଏସି ନା, କବଜା କରି ସାରଲା ପରେ ଗୁଣନ କରାଯାଏସି ସବକେ। ତ ଇଟା 21 ଗୁଣନ 24, 16 ଗୁଣନ 24, 16 ଗୁଣନ 7। ଦେଖ ପିଲେ, 16, 16, 24 କଟବା କି ନି କଟେ? 8ରେ କଟବା। ତ 8 ଦୁଣେ 16, 8 ଦୁଣେ 16, 8 ତିଆ 24। ତ 21 ଗୁଣନ 3, 2 ଗୁଣନ 24, 2 ଗୁଣନ 7। 21 ଗୁଣନ 3 ହେଲା 63, 2 ଗୁଣନ 24 ହେଲା 48, 2 ଗୁଣନ 7 ହେଲା 14। ଇଟା ହେଲା କବଜା ମେଥଡ। ତମର ପାଖେ ବହୁତ ଟାଇମ୍ ଅଛେ, ତମେ କବଜା ମେଥଡ କର। କିନ୍ତୁ ଯଦି ଟାଇମ୍ କମ୍ ଅଛେ, ମେଥଡ 2 ମୋଷ୍ଟ ଇମ୍ପୋର୍ଟାଣ୍ଟ। ବୁଝି ହେଲା? ହଁ କି ନାଇଁ? Method 2 most important. ବୁଝିପାରୁଛ? ମେଥଡ 2ରେ ଏଖା କରବ। ଯଦି ଏନ୍ତି କମନ ବାଲା ଅଛେ ବେଲେ ମେଥଡ 2 ଏଖା ହେବା। କମନ ଅଛେ କି ନି? ଜିଙ୍କ ଇନେ ବି, ଜିଙ୍କ ଇନେ ବି କମନ ଅଛେ। ତ କମନ ଯଦି ଅଛେ, ମୁଇଁ ତମକେ ଅଲରେଡି କହିଛେଁ କାଣା? ତମର ମେଥଡ 2। ମେଥଡ 2 ମୁଇଁ ଲେଖିଦେଲି କପର ଆଉ ଜିଙ୍କ 21:16। ଦେନ୍ ଜିଙ୍କ ଆଉ ନିକେଲ ଲେଖିଲି। ଦେଖ, ନିକେଲ ଆଉ ଜିଙ୍କ ବି ଲେଖିଥିତି, କିନ୍ତୁ ତମର କାଣା ଲେଖିଲି ନା ଜିଙ୍କ ଆଉ ନିକେଲ ଲେଖିଲି, କେନ୍ କି କମନ କମନ ଟେଢ଼ା ଟେଢ଼ା ରହବା। ବୁଝିହେଲା? ତ ଜିଙ୍କ ଜିଙ୍କ ଟେଢ଼ା ଟେଢ଼ା ରହଲା। ବୁଝିହେଲା? ହଁ କି ନାଇଁ? ବୁଝିପାରୁଛ? ଯଦି ଦୁଇରେ କଟେଇଥିଲେ ବି କଟେଇ ପାରିଥିତ, ସେ ସମାନ, ଟେନସନ୍ ନେବାର୍ ନି ନା। ଇ ଲଗେ ବି କଟେଇଥିଲେ କଟେଇ ପାରିଥିତ, 8 ଦୁଣେ 16, 8 ତିରି 24 ବୋଲିକିନା, ହେଲା, ଟେନସନ୍ ନେବାର୍ ନି ନା। ଆମେ ଇନେ ଏଖା କଟେଇ ଦେମୁ। ବୁଝିହେଲା? ମେଥଡ 2 ନେ କାଣା ନା ପହଲା ଷ୍ଟେପ୍ କାଣା ଥିସି? ପହଲା ଷ୍ଟେପ୍ ଅଛି। ଦେଖ, ପହଲା ଷ୍ଟେପ୍ କାଣା? ପହଲା ଷ୍ଟେପ୍ ହେଲା ଏନ୍ତା, ତାପରେ ଟେଢ଼ା, ତାପରେ ଏନ୍ତା। ବୁଝିହେଲା? ଇ ଷ୍ଟେପ୍ ଥିସି, ବୁଝିପାରଲ? ଇ ଷ୍ଟେପ୍ ଏ। ତ ପହଲା କାଣା ହେବା? 21 ଗୁଣନ 24 ହେଲା ଏଥିକା କାଜି। ତାପରେ ଟେଢ଼ା ଷ୍ଟେପ୍, ଟେଢ଼ା ଷ୍ଟେପ୍ କାଣା? 24 ଇଣ୍ଟୁ 16। ତାପରେ କାଣା? 16 ଗୁଣନ 7 ଦିଶୁଛେ। ପୁରା ଭଲସେ ଦିଶୁଛେ, ହଁ କି ନାଇଁ? ତାପରେ ସେଟା ଏକା କଟଲା, 8 ତିରି 24, 8 ଦୁଣେ 16, 8 ଦୁଣେ 16। ତ 21 ଗୁଣନ 3, 2 ଗୁଣନ 24, 2 ଗୁଣନ 7, ସେ ଆନ୍ସର ଏକା ବାହାରଲା। ବୁଝିପାରଲ? ତମର ଟାଇପ୍ 1, ଟାଇପ୍ 2 ର ଇନେ କାଣା କନସେପ୍ଟ ପଡ଼ଲା, ବୁଝିପାରଲ? ହଁ କି ନାଇଁ? ନେକ୍ସଟ ଚାଲ, ନେକ୍ସଟ କ୍ୱେଶ୍ଚିନ୍ ଦିଶଲା। Red, green and pink tokens are kept in a bag. The ratio of red and green tokens in 5:11. Red ଆଉ ଗ୍ରୀନ୍ ଟୋକେନ୍ ର କେତେ ଦେଲା ଅନୁପାତ? 5:11 ଦେଲା। While the ratio of pink and red token is 7:15. Pink ଆଉ ରେଡ୍ ର କେତେ ଦେଲା? 7:15 ଦେଲା। What will be the ratio of green and pink token? ଆଉ ଗ୍ରୀନ୍ ଆଉ ପିଙ୍କ ଟୋକେନ୍ ର ରେସିଓ କେତେ ଯେ କ୍ୱେଶ୍ଚିନ୍ ରେ ପଚରିଛେ। ଓଡ଼ିଆ ବାଲେ ଦେଖ, ଗୋଟିଏ ବେଗରେ ଲାଲ, ସବୁଜ ଏବଂ ଗୋଲାପୀ ରଙ୍ଗର ଟୋକେନ୍ ରଖାଯାଇଛି। ଲାଲ ଏବଂ ସବୁଜ ଟୋକେନ୍‌ର ଅନୁପାତ 5:11 ଏବଂ ଗୋଲାପୀ ଏବଂ ଲାଲ ଟୋକେନ୍‌ର ଅନୁପାତ ହଉଛେ 7:15। ତେବେ ସବୁଜ ଏବଂ ଗୋଲାପୀ ଟୋକେନ୍‌ର ଅନୁପାତ କେତେ ହେବ? ବୁଝିଲା? ଦେଖ, ଇନେ କମନ୍ ଦେଖ, ଆଗେ ଲେଖି ଦଉଛେଁ ଦେଖ। ରେଡ୍ ଇଣ୍ଟୁ ଗ୍ରୀନ୍ 5:11 ଦେଲା କ୍ୱେଶ୍ଚିନ୍‌ରେ, ପିଙ୍କ ଇଣ୍ଟୁ ରେଡ୍ 7:15 ଦେଲା। ଦେଖ, ରେଡ୍ ରେଡ୍ କମନ୍ ଅଛେ, A is two B ଯଦି ଦେଇଛେ ଆଉ B is two C ଯଦି ଦେଇଛେ, ଦେନ୍ ABC ବାହାର କରି ହେବା କି ନି ହେ? ଆରାମ ସେ ହେବା। ତ ଦୁଇଟା ମେଥଡ କହିଥିଲି, ଗୁଟେ ହେଲା ମେଥଡ 1, ଗୁଟେ ମେଥଡ 2। ମେଥଡ 1 କାଣା? କବଜା ମେଥଡ। ତ ଏଇଟା ହେଲା କବଜା ମେଥଡ। କବଜା ମେଥଡ କନୁ। ଦେଖ, ପହଲା କାଣା ଦେଲା? ରେଡ୍ ଆଉ ଗ୍ରୀନ୍ ଦେଲା କେତେ? 5:11 ଦେଇଛେ, କ୍ୱେଶ୍ଚିନ୍‌ରେ ଦେଇଛେ। କ୍ୱେଶ୍ଚିନ୍‌ରେ ଦେଇଛେ କାଣା? ରେଡ୍ ଆଉ ଗ୍ରୀନ୍ କେତେ? 5:11 ବୋଲିକିନା। ତ 5:11 ଲେଖିଦେଲି। ରହିଗଲା ପିଙ୍କ, କିଏ ନି ନା, କବଜା କର, ଚାଲ, ଢିସ୍କିଆଁ, କବଜା କର। ସେ ଜମିର ମାଲିକ କିଏ ନି ସେ, ଆରାମ ସେ କବଜା କର, ହଁ କି ନି? ତ କିଏ କବଜା କରବା? ଆଖେ ପାଖେ କିଏ ନି ନା, କିଏ ଅଛେ? 5 ଏକା ଅଛେ, ତ 5 କବଜା କଲା। ତ ରେଡ୍ କଲର୍‌ରେ ମୁଇଁ 5 ଲେଖିଛେଁ, ଜାନି ପାରବ ବୋଲି। ଦେନ୍ କାଣା ଦେଲା? ପିଙ୍କ ଆଉ ରେଡ୍ ର କେତେ ଦେଇଛେ? 7:15। ତ ପିଙ୍କ ଆଉ ରେଡ୍ ର 7:15 ଲେଖିଦେଇଛେଁ। ଗ୍ରୀନ୍ ଜାଗା ଖାଲି ରହଲା, କିଏ କବଜା କରବା? କିଏ ନି ନା ବୋଲେ 15 କବଜା କରବା। ଓକେ, ଲେଖିଦେଲି। ସବୁ କାମ କବଜା କରି ସାରଲା ପରେ ମେନ୍ କାମ ହେଲା ଗୁଣନ। 5 ଗୁଣନ 7, 5 ଗୁଣନ 15, 11 ଗୁଣନ 15। କେନ କଟବା କେଁ? 5, 5, 5 ତିରି 15 କଟି ବି ଯିବା। ଦେଖ, ଇନେ କଟା ହେଇଛେ, ଲାଷ୍ଟ ଟାଇମ୍‌ରେ କଟା ହେଇଛେ, ସମାନ, ସେ ସମାନ, ସେ ସମାନ, କିଛି ନି। ଇନେ ବି କଟିଥିଲେ ହେଇଥିତା, ଇନେ କରିଦଉଁ, 5, 5, 5 ତିରି 15। ଆମେ କାଣା ଗ୍ରୀନ୍ ଆଉ ରେଡ୍ ର ବୋଲছি, ଗ୍ରୀନ୍ ର କେତେ ହେଲା? ଆଉ କେନ କଟବା କି? 5, 5, 5 ତିରି 15, 5 ରେଖା କଟଲା ହେଲା। ତ ଗ୍ରୀନ୍, ଏଟା ହେଲା ଗ୍ରୀନ୍ 33। ଚାଲ, ନି କଟାଲେ ବି ଗୁଣନ କରିଦେଲେ ବି ଚଲବା ହେଲା। 5 ସତା 35, 5 ଗୁଣନ 15 ହେଲା 75, 11 ଗୁଣନ 15 ହେଲା 165। ଗ୍ରୀନ୍ ଆଉ ପିଙ୍କ ଅଛି, ଗ୍ରୀନ୍ ହେଲା ତମର 165, ପିଙ୍କ ହେଲା ତମର କେତେ? 5 ସତା 35। ସେ 5ରେ କାଟନୁ, 5 ସତା 35, 5 ତିରି 15, 1 ରହଲା, 5 ତିରି 15, 33। ଯଦି ତମେ ଇନେ ଯଦି କାଟି ଦଉଛ, ଇନେ ଯଦି କାଟି ଦଉଛ ବୋଲେ କାଣା? 11 ଇଣ୍ଟୁ 3, 33 ହେବା। ଆନି ଇନେ ତ ରହିଗଲା 7, ତ କେତେ ହେବା? 33 ଇଣ୍ଟୁ 7। ତ ଇ ଜାଗାରେ କାଟିଦେଲେ ବି ହଉଛେ, ତାପରେ ତମେ ନି କାଟିକିନା କଲେ ବି ହଉଛେ, ତମର ଉପରେ ରହଲା, ଏଇଟା କାଲକୁଲେସନ୍ ତମର ଉପରେ ରହଲା, ବୁଝିହେଲା? ମେଥଡ 2 ହେଲା ମୋଷ୍ଟ ଇମ୍ପୋର୍ଟାଣ୍ଟ। ଆଗେ କାଣା କରବ ନା, କମନ୍ ଅଛେ କି ନି ସାର୍? କମନ୍ ଅଛେ, ରେଡ୍ ରେଡ୍ କମନ୍ ଅଛେ, ମେଥଡ 2 ପକେଇ ଦିଅ, ସରଲା କାମ। ତମେ ତ କହିଛେ, A is two B ଦେଇଛେ, B is two C ଦେଇଛେ, A is to B is to C ଦେଇଛେ ବୋଲେ ମେଥଡ 2। ଏକ୍ଜାମରେ ପଡ଼ଲା ପିଲେ ମେଥଡ 2 କରବ, କବଜା ମେଥଡ ନି କରବ, ବୁଝିହେଲା? କେନ୍ କି ଜଲଦି ହେଇଯିବା, ହେଲା। ତ ଗ୍ରୀନ୍ ଆଉ ରେଡ୍ ଲିଖିଦେଲି। ଦେଖ, ରେଡ୍ ଆଉ ଗ୍ରୀନ୍ ଅଛେ, ତ ଗ୍ରୀନ୍ ଆଉ ରେଡ୍ ଲିଖିଲି, କେନ୍ କି ରେଡ୍ ରେଡ୍ ମକେ ଟାଢ଼ା କରବାର ଅଛେ, ହେଲା। ତ ରେଡ୍ ଆଉ ଗ୍ରୀନ୍ ଅଛେ, ତ ଏଟାକେ ମୁଇଁ ଗ୍ରୀନ୍ ଆଉ ରେଡ୍ ଲିଖଲି। ତ 5:11 ଅଛେ, 11:5 ଲିଖଲି। ତାପରେ ପିଙ୍କ ଆଉ ରେଡ୍ ଅଛେ, ତ ରେଡ୍ ଆଉ ପିଙ୍କ ଉଲ୍ଟେଇ ଦେବି ଆର୍ ଲିଖବି, କେନ୍ କି ଟେଢ଼ା ଟେଢ଼ା ଟିକେ ହେବାର ଅଛେ, ବୁଝିହେଲା? ହଁ କି ନି? କେନ୍ A is two B ଆଉ B is two C ହେବାର ଅଛେ ନା, ହଁ କି ନି? ତ ଦେଖ, ପିଙ୍କ ଇଣ୍ଟୁ ରେଡ୍ ଥିଲା, ତ ରେଡ୍ is two pink କରନି, ତ କେତେ? 15:7। ପହଲା ହେଲା କାଣା, ଏନ୍ତି ଗୁଣନ ହେସି, ତ 11 ଗୁଣନ 15 କେତେ? 165। ଦେନ୍ ଟେଢ଼ା ଗୁଣନ ହେସି, ତ 15 ପଞ୍ଚା କେତେ? 75। ଥାର୍ଡ ଷ୍ଟେପ୍ ହେଲା ସିଧା ଗୁଣନ, 5 ସତା କେତେ? 35। ଆମକେ ଗ୍ରୀନ୍ ଆଉ ପିଙ୍କର କହିଛେ, ତ 165 ଆଉ କେତେ? 35। ତ 5ରେ କାଟମୁ, 5 ସତା 35, 5 ତିରି 15, 1 ରହଲା, 5 ତିରି 15। ବୁଝିହେଲା? ଏଇଟା ହେଲା ଆନ୍ସର। କିଛି ଡାଉଟ୍? ହେ ପବିତ୍ର ଆତ୍ମା, ସବୁ ବୁଝିଲ? ଆଗକେ ବଢ଼ମା? ଆରେ ହଁ, ହଁ। ଆରେ ହଁ, ହଁ, ମନ କନ ସବୁ ଦେଇକିନା ସବୁ ବୁଝୁଛ। ଚାଲ, ଚାଲ, ଚାଲ। ଆଜି ପୁରା ବେସିକ୍ କ୍ୱେଶ୍ଚିନ୍ ମାନେ କରାହଉଛେ, ପୁରା ଇଜି ବାଲା, ହେଲା, ଯାହାଦ୍ୱାରା ତମର ଟାଇପ୍ 1, ଟାଇପ୍ 2, ଟାଇପ୍ 3, ଟାଇପ୍ 4 ପୁରା ଷ୍ଟ୍ରଙ୍ଗ ହେବା, ହେଲା। ଦେଖ, କାଣା କୁହାଗଲା? The ratio of the number of marbles that Tulip and Devansh had was 7:9, while the ratio of the number of marbles that Sheetal and Devansh has was 7:15. Find the ratio of number of marbles with Tulip and Sheetal. ମାନେ ତମର କାଣା, ତୁଲିପ ଆଉ ଦେବାଂଶର ଦେଲା ରେସିଓ, ଶୀତଲ ଆଉ ଦେବାଂଶର ବି ରେସିଓ ଦେଲା। ତ ଆମକେ ପଚରେଛେ ତୁଲିପ ଆଉ ଶୀତଲର କେତେ ଯେ ରେସିଓ ବୋଲିକିନା। ଏତ୍କି ବୁଝିପାରଲ? ଓଡ଼ିଆ ମିଡିୟମ ବାଲେ ଦେଖ। ତୁଲିପ ଏବଂ ଦେବାଂଶ ପାଖରେ ଥିବା ମାର୍ବଲ ଗୁଡ଼ିକ ସଂଖ୍ୟାର ଅନୁପାତ 7:9 ଥିଲା, ଯେତେବେଳେ କି ଶୀତଲ ଏବଂ ଦେବାଂଶ ପାଖରେ ଥିବା ମାର୍ବଲ ଗୁଡ଼ିକର ସଂଖ୍ୟାର ଅନୁପାତ 7:15 ଥିଲା। ତୁଲିପ ଏବଂ ଶୀତଲ ପାଖରେ ଉପଲବ୍ଧ ମାର୍ବଲ ଗୁଡ଼ିକର ସଂଖ୍ୟାର ଅନୁପାତ ନିର୍ଣ୍ଣୟ କର। ତ ଦେଖ କେତେ, ତୁଲିପ ଆଉ ଦେବାଂଶ, ତୁଲିପ ଆଉ ଦେବାଂଶ କେତେ? 7:9 ଏ। ବୁଝି ହେଲା, ହଁ କି ନାଇଁ? ଏତ୍କି ବୁଝିପାରଲ? ଦେନ୍ ତମର କାଣା ନା ଶୀତଲ ଆଉ ଦେବାଂଶ, ଶୀତଲ ଆଉ ଦେବାଂଶର କେତେ ଦେଇଛେ? 7:15 ଦେଇଛେ। ପଚରିଛେ ଆମକେ କାଣା ନା ତୁଲିପ ଆଉ ଶୀତଲ, ତୁଲିପ ଆଉ ଶୀତଲ, ତୁଲିପ ଆଉ ଶୀତଲର ପଚରିଛେ। ବୁଝିହେଲା? ଦେଖ, ଦୁଇଟି କମନ୍ କାଣା ଅଛେ? ଦେବାଂଶ ଅଛେ। ତ ଦେବାଂଶକେ ମୁଇଁ ଟେଢ଼ା ଟେଢ଼ା କରବି କି ନି କରେ? ଆରାମସେ କରବି। ତ ଲିଖିଦେଲି ଦେଖ, ତୁଲିପ ଆଉ ଦେବାଂଶ 7:9 ଏ। ତ ଏଇଟା କାଣା? କେନା ଶୀତଲ ଆଉ ଦେବାଂଶ ଅଛେ, ଏଇଟା ଉଲ୍ଟେଇ ଦେବି ତ ଦେବାଂଶ ଆଉ ଶୀତଲ ହେବା। ତ ଦେବାଂଶ ଶୀତଲ କେତେ ହେବା? 7:15 ମାନେ 15 ଇଣ୍ଟୁ 7 ହେବା। ବୁଝି ହେଲା? ଏବେ କେନେ କଟୁଛେ କେଁ? କଟୁଛେ, ଦେଖ, 7 7 କଟି ଯାଉଛେ। ଆମକେ ଯେହେତୁ ଟେଢ଼ାର ପଚରିଛେ କାଣା, ଦେଖ, ଏବେ ଟେଢ଼ା କିଏ ରହଲା? ତୁଲିପ ଆଉ କାଣା? ଶୀତଲ ରହଲା। ଯଦି ଟେଢ଼ାର ପଚରୁଛେ ବେଲେ, କଟୁଛେ ବେଲେ କଟେଇ ଦେମୁ। 7 7 ତ କଟିଗଲା, 3ରେ କଟବା, 3 ତିରି 9, 3 ପଞ୍ଚା 15। ବୁଝି ହେଲା? ତ ଇନେ 1 1 ରହଲା ନା, 1 1 ନା, 7ରେ 1 ଗୁଣନ 5 ହେଲା 5, 3 ଗୁଣନ 1 ହେଲା 3। ପୁରା ଇଜି। ତ କେତେ ତମର T ଆଉ S ର, ତମର ତୁଲିପ ଆଉ ଶୀତଲର କେତେ ଅନୁପାତ ନା 5:3, 5:3, ଅପସନ୍ A, 5:3, option A। ବୁଝିପାରଲ? ପୁରା ସର୍ଟକଟ୍ ମେଥଡ଼, ପୁରା ମେଥଡ଼। ଖାଲି ମେନ୍ ଜିନିଷ ଦେବାର ଅଛି, କମନ୍ କିଛି ଅଛେ ବେଲେ ଡାଇରେକ୍ଟ ମେଥଡ଼ 2 କରବ। ଆଉ ଯଦି ଟେଢ଼ା ଯଦି ପଚରୁଛେ, ଟେଢ଼ା ଆମକେ ପଚରାଲା ନା, ଦେଖ, ଇଟାକେ ଯେତେବେଲେ ଉଲ୍ଟେଇ ଦେନୁ, ଆମକେ ଟେଢ଼ା ହେଇଗଲା, ତୁଲିପ, ସରି, ତୁଲିପ ଆଉ ଶୀତଲ କାଣା ଟେଢ଼ା ହେଇଗଲା। ଟେଢ଼ା ହେଲେ ଯେନ୍ ଯେନ୍ଟା କଟୁଛେ କଟେଇ ଦେବାରଟା, ଯେନ୍ ଯେନ୍ଟା କଟୁଛେ କଟେଇ ଦେବାରଟା, ବୁଝିହେଲା କି ନି? ହଁ କି ନି? କଟେଇ ଦେବାରଟା। ତ ଯେହେତୁ ଆମକେ ଟେଢ଼ା ଯଦି ପଚରୁଛେ ବେଲେ ଡାଇରେକ୍ଟ ଗୁଣନ କରିଦେବ, 1 ସଙ୍ଗେ 5, 3 ସଙ୍ଗେ 1। ତ ଆମକେ ଇଟା ଅଲରେଡ଼ି ମୁଇଁ ଟାଇପ୍ରେ କହିଦେଇଛେଁ, ବୁଝି ହେଲା? ହଁ କି ନି? ଓକେ, ଆଉ ଗୁଟେ କ୍ୱେଶ୍ଚିନ୍ ଯିମା, ମୋଷ୍ଟ ଇମ୍ପୋର୍ଟାଣ୍ଟ। ଚାଲ। There are three numbers, if the ratio of the first to the second number, first ଆଉ ସେକେଣ୍ଡ ନମ୍ବରର ରେସିଓ ଦେଲା 2:7 and that of the second to the third ଦେଲା 5:8, then the ratio of the first to the third, first to the third ବୋଲଛେ, ବୁଝି ହେଲା? ହଁ କି ନି? ଚାଲ, ଓଡ଼ିଆ ବାଲେ ଦେଖ, ତିନୋଟି ସଂଖ୍ୟା ଅଛି, ଯଦି ପ୍ରଥମ ସଂଖ୍ୟା ଏବଂ ଦ୍ୱିତୀୟ ସଂଖ୍ୟା ମଧ୍ୟରେ ଅନୁପାତ 2:7 ଏବଂ ଦ୍ୱିତୀୟ ସଂଖ୍ୟା ଓ ତୃତୀୟ ସଂଖ୍ୟା ମଧ୍ୟରେ ଅନୁପାତ 5:8, ତେବେ ପ୍ରଥମ ସଂଖ୍ୟା ଏବଂ ତୃତୀୟ ସଂଖ୍ୟା ମଧ୍ୟରେ ଅନୁପାତ କେତେ ହେବ? ତ ଦେଖ, ଗିଭେନ୍ କାଣା ଦେଇଛେ ଯେ ପ୍ରଥମ ଦ୍ୱିତୀୟ ସଂଖ୍ୟା ଦେଇଛେ 2:7, ଦ୍ୱିତୀୟ ଆଉ ତୃତୀୟ ଦେଇଛେ 5:8। ଏମେ ଆମେ ପ୍ରଥମ ଆଉ ତୃତୀୟ ପଚରେ, ମାନେ ଟେଢ଼ା ଟେଢ଼ା ପଚରିଛେ। କମନ୍ ଦେଖ, 2 2 ସେକେଣ୍ଡ ସେକେଣ୍ଡ ଅଛେ ବେଲେ ଡାଇରେକ୍ଟ ମେଥଡ଼ ପଡ଼ବା। କେନ୍ କେନ୍ଟା କଟୁଛେ କାଁ? 2କେ 2, 2 4 8 କଟୁଛେ। 1 ଗୁଣନ 5 5, 7 ଗୁଣନ 4 28, ଆନ୍ସର। ବୁଝି ହେଲା? ହଁ କି ନି? ଯଦି କମନ୍ ଅଛେ ଆଉ ତମକେ ଟେଢ଼ା ପଚରାଲା, ଦେଖ, ଇଟା କମନ୍ ଅଛେ 2 2, ଆଉ ତମକେ ଟେଢ଼ା ପଚରୁଛି, ଟେଢ଼ା ଟେଢ଼ା ଯଦି ପଚରି ଦେଲା ବେଲେ ଯେନ୍ଟା କଟୁଛେ କଟେଇ ଦେବ ଆଉ ସିଧା ସିଧା ଗୁଣନ କରିଦେବ। ଦେଖ, ଯେନ୍ଟା କାଟବାର ଅଛେ କାଟିଦେଲି ଆଉ ସିଧା ସିଧା ମୁଇଁ ଗୁଣନ କରିଦେଲି। 1 ଗୁଣନ 5 5, 7 ଗୁଣନ 4 28, 7 ଚଉ 28, 1 ଗୁଣନ 5 5, 1 ପଞ୍ଚା 5। ବୁଝି ହେଲା କି ନି? ହେ ବାଲକ ବୃନ୍ଦ, ହେ ବାଲିକା ବୃନ୍ଦ, ସବୁ ବୁଝି ପାରୁଛ? ଆଗକେ ବଢ଼ମା। ହେ ପବିତ୍ର ଆତ୍ମା, ସବୁ ବୁଝି ହେଲା? ଆରେ ହଁ, ହଁ, ଯାହା ବି ଅସୁବିଧା ଅଛେ ତମେ କମେଣ୍ଟ କର। ସାର୍ ବୁଝି ନି ହେବା, ସାର୍ ଆପଣ ପଢ଼ି ନି ଜାନବେ, ଯାହା ବି କମେଣ୍ଟ କର, ବୁଝି ହେଲା? ବାକି ଯେତେ ତମେ ସବୁ କୋଶ୍ଚିନ୍ ଆନିଛେଁ, ପୁରା ଭଲ୍ ଭଲ୍ ଭେରାଇଟି ବାଲା କୋଶ୍ଚିନ୍ ଆନିଛେଁ। ଆଉ ଯଦି ଥରେ ବୁଝି ନି ପାର ବୋଲେ ଦୁଇ ତିନି ଥର ପ୍ରାକ୍ଟିସ୍ କର, ବହୁତ ଇଜି ଲାଗ୍ବା। ପହଲା କନସେପ୍ଟ କାଣା? କବଜା ମେଥଡ ଆଉ ମେଥଡ 2। ଏବେ ଖାଲି କାଣା ନା କମନ୍ ଅଛେ, ଟେଢ଼ା ପଚରୁଛେ। କମନ୍ ଅଛେ, ଟେଢ଼ା। କମନ୍ କିନେ ଅଛେ? ଇନେ ବି ଦ୍ୱିତୀୟ, ଇନେ ବି ଦ୍ୱିତୀୟ ଅଛେ। ଟେଢ଼ା ପଚରୁଛେ, ପ୍ରଥମ ଆଉ ତୃତୀୟର ରେସିଓ ବୋଲୁଛେ, ମାନେ ଟେଢ଼ାର ପଚରୁଛେ। ଟେଢ଼ା ପଚରୁ ନି ପଡ଼ବା। ଦେଖ, ପ୍ରଥମ ଆଉ ତୃତୀୟ କାଣା ଟେଢ଼ା ଟେଢ଼ା ଅଛନ୍ ନା, ଟେର୍ଛା ଅଛନ୍ ନା? ଟେର୍ଛା ଯଦି ପଚରାଲା ବେଲେ ଆମେ ଟେର୍ଛା ଟେର୍ଛା କଟେଇଦେମୁ, ସରଲା କାମ। ସିଧା ସିଧା ଗୁଣନ କରିଦେମୁ, ବାସ୍। ଆଗକେ ଯିମା। ଚାଲ, ସବ୍ ଟାଇପରେ ପଢ଼ାଇଛେ, ହେଲା। ସବୁ ମେଥଡ ତମକେ କହବି, ଯେତେ ମେଥଡ ଅଛେ ସବୁ କୁହାଯିବା, ବୁଝି ହେଲା? ଏବେ ଦେଖ, ଆଉ ଗୁଟେ କ୍ୱେଶ୍ଚିନ୍। ସବୁ ଇଟା OSSC, ଇ ସବୁ ଟାଇପର କ୍ୱେଶ୍ଚିନ୍ ମାନେ ଆଏସି, ବୁଝି ହେଲା? Two numbers are in the ratio 5:7. If the first number is 20, then the second number will be. ଦୁଇଟି ସଂଖ୍ୟା 5:7 ଅନୁପାତରେ ଅଛନ୍ତି। ଯଦି ପ୍ରଥମ ସଂଖ୍ୟା 20 ହୁଏ, ମାନେ 20 ହୁଏ, ତେବେ ଦ୍ୱିତୀୟ ସଂଖ୍ୟାଟି କେତେ ହେବ? ପହଲା ହେଲା ବେସିକ୍। ବେସିକ୍ ତମେ ଛୋଟ କ୍ଲାସ୍ ବେଲେ କରୁଥିବ, 7 କ୍ଲାସ୍ ବେଲେ, 8 କ୍ଲାସ୍ ବେଲେ କରିଥିବ। Let the number of 5x and 7x. ତ କାଣା କହୁଛେ? ଫାର୍ଷ୍ଟ ନମ୍ବର is 20, ମାନେ ପ୍ରଥମ ସଂଖ୍ୟା 20 ଦେଇଛେ, ମାନେ 5x is equal to 20। ତ x is equal to କେତେ ହେବା? 5 ଗୁଣନ ଅଛି, ଇଆଡ଼େ ହରଣ ହେବା, ତ 5 ଚାଉ କେତେ? 20। ପଚେଛେ ଆମେ ଦ୍ୱିତୀୟ ସଂଖ୍ୟା କେତେ? ଦ୍ୱିତୀୟ ସଂଖ୍ୟା ଆମେ କେତେ ଏଜୁମ୍ କରିଛୁଁ ପିଲେ? 7x। ତ 7x, ତ 7x ର ଭ୍ୟାଲୁ ବାହାରିଛେ 4, ତ 7 ଇଣ୍ଟୁ 4, 28। ଇଟା ବେସିକ୍, ବୁଝି ହେଲା? ହଁ କି ନି? କ୍ୱେଶ୍ଚିନ୍‌ରେ ତମେ ବେସିକ୍‌ରେ ନି କରବ। ଯଦି ଏକ୍ଜାମରେ ଆସୁଛେ, ଦେନ୍ ମେଥଡ 1 ୟା ମେଥଡ 2 ଆପ୍ଲାଏ କରବ। ମେଥଡ 1 ଦେଖ, ଏକିକ ଧାରା। 5ର ଭ୍ୟାଲୁ 20, ସରଲା କାମ। x ଫେକ୍ସ କିଛି ନା ବାନି ନା, ସେ ସମାନ ଏକା। x ନେଲେ ବି ତ କଟବା ନା, ସେ x ର ଭ୍ୟାଲୁ ତ ବାହାରୁଛେ ନା। x ର ଭ୍ୟାଲୁ ଯାହା, 1 ର ଭ୍ୟାଲୁ ସେଟା ହେ। ବୁଝି ହେଲା? କିଛି ନି, ଖାଲି ଫରକ ଏତ୍କି ହେ। 5x ଯାହା ଲେଖୁଛ, 5 ଲେଖଲ ତାହା, x ର ଭ୍ୟାଲୁ ଯାହା, 1 ର ଭ୍ୟାଲୁ ସେଟା ହେ। 1 ର ଭ୍ୟାଲୁ ବାହାର, ଇଟା ଏକିକ ଧାରା ହେଲା। 5ର ଭ୍ୟାଲୁ କେତେ ଦେଇଛେ? 20 ଦେଇଛେ। କେଁ କି ପ୍ରଥମ ସଂଖ୍ୟା, ତ ପ୍ରଥମ ସଂଖ୍ୟା ନା 5, ତ 5ର ଭ୍ୟାଲୁ 20, ତ 1ର ଭ୍ୟାଲୁ କେତେ ହେବା? ଡିଭାଇଡ ହେବା। ଯଦି 1ର ଭ୍ୟାଲୁ ଏତ୍କି ହେ, ପଛେ ଆମେ ଦ୍ୱିତୀୟ ସଂଖ୍ୟା, ଦ୍ୱିତୀୟ ସଂଖ୍ୟା କେତେ ହେ? 7 ହେ, ତ 7ର ଭ୍ୟାଲୁ କେତେ ହେବା? 20 ବାଇ 5 ଗୁଣନ 7। ବୁଝି ହେଲା? ତ 5 ଚାଉ 20, ତ 7 ଚଉ କେତେ ହେଲା? 28 ହେଲା। ବୁଝିପାରଲ? ଇଟା ହେଲା ଏକିକ ଧାରା। ଆଉ ଟିକେ ତମେ ଇଣ୍ଟେଲିଜେଣ୍ଟ ହେ, ଆର୍ ଟିକେ ତମେ ଯଦି ଇଣ୍ଟେଲିଜେଣ୍ଟ ହେ ବେଲେ କେନ୍ ଟାଇପର କରାଯିବା ଦେଖ। ଦୁଇଟା ନମ୍ବର ଅଛେ, ପ୍ରଥମ ସଂଖ୍ୟା କେତେ ଦେଲା? 5, ଦ୍ୱିତୀୟ ସଂଖ୍ୟା ହେଲା କେତେ? 7। ପ୍ରଥମ ସଂଖ୍ୟା କେତେ ଦେଇଛେ? 20 ଦେଇଛେ। ତ 5ରେ କେତେ ଗୁଣନ କଲେ 20 ହେବା ପିଲେ? 4। ତ ଇଥି ଯଦି 4 ଗୁଣନ କଲେ ଯଦି 20 ହଉଛେ ବେଲେ ଇ ସାଇଡ୍ ବି ତ 4 ଗୁଣନ କରାହେବା ନା। ବୁଝି ହେଲା? ହଁ କି ନି? ଇ ସାଇଡ୍ ବି ଯଦି 4 ଗୁଣନ କରାହେଲା କି 20 ହେଲା, ଇ ସାଇଡ୍ ବି ଯଦି 5 ଯଦି କେତେ ଗୁଣନ କଲେ 20 ହେବା, ଯେହେତୁ ଆମକେ ଦେଇଛେ, କ୍ୱେଶ୍ଚନରେ ଦେଇଛେ ପିଲେ କେତେ? ଯଦି ପ୍ରଥମ ସଂଖ୍ୟା 20 ହଉ, ପ୍ରଥମ ସଂଖ୍ୟା 20, ମାନେ 5ରେ କେତେ ଗୁଣନ କଲା କି 20 ହେଲା? 4। ଯଦି ଇ ସାଇଡ୍ 4 ଯଦି ଗୁଣନ କରୁଛ, ମାନେ ଇ ସାଇଡ୍ ବି ତ 4 ଗୁଣନ କରବ, ତ ଇନେ ବି 4 ଗୁଣନ କରାହେଲା, ତ 7 ଗୁଣନ 4 କେତେ ହେଲା? 28 ହେଲା। ବୁଝିଲେ? ଏଟା ବହୁତ ଇଜି। ଯେତେବେଲେ ତମେ ମ୍ୟାଥ୍ ଗୁଟେ ଏନ୍ତା ଜିନିଷ୍, ତମେ ବାର ବାର ପ୍ରାକ୍ଟିସ୍ କରବ ନା, ତମେ ମୁହେଁ ମୁହେଁ କରିପାରବ। ଇଟା ଯଦି ପ୍ରାକ୍ଟିସ୍ କରି ସାରଲନି, ଫଟାକ ସେ ତମକେ ବେସିକ୍‌ରେ କରବା ନି ପଡ଼େ, ଡାଇରେକ୍ଟ ମେଥଡ 2 ଆପ୍ଲାଏ କରବ, ଖେଲ୍ ଖତମ। ଯଦି ଜାନି ପାରୁଛ କେତେ ଗୁଣନ କଲେ ହେତ୍କି ହଉଛେ, ଯଦି ଜାନି ପାରୁଛ, ଦେନ୍ ମେଥଡ ଡାଇରେକ୍ଟ ଆପ୍ଲାଏ କରବ, ନହେଲେ ମେଥଡ 1 ଆପ୍ଲାଏ କରବ। ବୁଝି ହେଲା? ଆଗକେ ବଢ଼ମା, ଚାଲ। ସେମ୍ ଟାଇପର କ୍ୱେଶ୍ଚିନ୍ ଦେଖ। ଇନ୍ ଏ ବେଗ୍, ଆଚ୍ଛା, ଏଟା କେତେ ବାହାରଲା? 28 ବାହାରଲା। ତ ଅପସନ୍ D, D for ଦାନବୀର। Question number 25. In a bag, white mobile covers and black mobile covers are in the ratio of 4:7. If there are 280 black mobiles covers, then how many white mobile covers are there in the bag? Odia ବାଲେ ଦେଖ, ଇନେ କାଣା କହଲା ଦେଖ, ହ୍ୱାଇଟ୍ ମୋବାଇଲ କଭର ଆଉ ବ୍ଲାକ୍ ମୋବାଇଲ କଭରର ରେସିଓ ଦେଇଛେ। ଯଦି ବ୍ଲାକ୍ ମୋବାଇଲ କଭର ମନେକର, ଯଦି ବ୍ଲାକ୍ ମୋବାଇଲ କଭର 280ଟା ଅଛି, ତେବେ ସେ ବ୍ୟାଗରେ କେତେଟା ହ୍ୱାଇଟ୍ ମୋବାଇଲ କଭର ଅଛି? ଓଡ଼ିଆନେ ଦେଖ, ଗୋଟିଏ ବ୍ୟାଗରେ ଧଲା ମୋବାଇଲ କଭର ଏବଂ କଲା ମୋବାଇଲ କଭର 4:7 ଅନୁପାତରେ ଅଛନ୍ତି। ଯଦି ସେଇ ବ୍ୟାଗରେ 280ଟି କଲା ମୋବାଇଲ କଭର ଅଛି, ତେବେ କେତୋଟି ଧଲା ମୋବାଇଲ କଭର ଅଛି? ବେସିକ୍‌ରେ କାଣା ନେମୁ? ହ୍ୱାଇଟ୍ ମୋବାଇଲ ମନେକର 4x, ତ ବ୍ଲାକ୍ ମୋବାଇଲ ହେଲା 7x। କେଁ କି 4:7 ରେ ଅଛନ୍। ଏତ୍କି ବୁଝି ପାରଲ? ତ ଆମକେ କାଣା କହୁଛେ ନା 280ଟି କଲା ମୋବାଇଲ ଅଛେ, ମାନେ ଯେନ୍ କଲା ମୋବାଇଲର କେତେଟା ଅଛେ? 280। ଦେଖ, ଆମେ ନେଇଛୁଁ କେତେ? 7x। କୋଶ୍ଚିନ୍ରେ କହୁଛେ କେତେ? 280। ମାନେ 7x is equal to 280। ଯାହାର ଭ୍ୟାଲୁ ନେଇଛେ, ସେଟା ତାର ଇକ୍ୱାଲ୍ ନେଇଯିମୁ। କାହାର ଭ୍ୟାଲୁ ଦେଇଛେ ଆମକେ? କଲା ମୋବାଇଲର ଦେଇଛେ, 280ଟା କଲା ମୋବାଇଲ ଅଛେ ବୋଲି। ଆମେ ଏଜୁମ୍ କରଛୁଁ ଯେ ବାବା ଧନ କଲା ମୋବାଇଲ ତ 7x ଟା ଅଛେ, ଆମେ ଏଇଟା ଏଜୁମ୍ କରିଛୁଁ। ତ 7x is equal to କେତେ? 280। x is equal to କେତେ ହେବା? 280/7। ତ କେତେ? 7 4 28, 7 4 28, ତ କେତେ ହେଲା? 40 ହେଲା। ତ x ର ଭ୍ୟାଲୁ ହେଲା 40। ଆମକେ ବୋଲଛେ ହ୍ୱାଇଟ୍ ମୋବାଇଲ କଭର ବାହାର କର ବୋଲଛେ। ହ୍ୱାଇଟ୍ ମୋବାଇଲ କଭର, ଆମେ ହ୍ୱାଇଟ୍ ମୋବାଇଲ କଭର କେତେ ନେଇଛୁ? 4x ନେଇଛୁ, ହଁ କି ନି? ତ 4x, 4 କେ 4 ଲେଖିଲେ x ର ଭ୍ୟାଲୁ ତ ଅଲରେଡି ବାହାରି ଯାଇଛେ କେତେ? 40। ତ 4 ଇଣ୍ଟୁ 40 କେତେ? 160। ବୁଝିପାରଲ? ତମକେ ଯଦି ଅନୁପାତ ଦେଇଛେ ଆର୍ ଗୁଟେକର ଭ୍ୟାଲୁ ଦେଇଛେ, ମାନେ ହେଟାର ଇକ୍ୱାଲ୍ ଟୁ ଏତ୍କି ବୋଲି ତମେ କରବ, ବାହାରି ଯିବା, ଇଜି ହେଇଯିବା। ଯେନ୍ତା କି ଦେଖ, 4:7 ରେ ଅଛନ୍, ବୁଝି ହେଲା, ହଁ କି ନି? ତ କାଣା ବୋଲଛେ? କଲା ମୋବାଇଲ, କଲା ମୋବାଇଲର ଅନୁପାତ କେତେ? 7। ତ 7ର ଭ୍ୟାଲୁ କେତେ? 280 ଏ। ତ 1ର ଭ୍ୟାଲୁ କେତେ ହେବା? 280/7। ଆମକେ କାହାର ଭ୍ୟାଲୁ ପଚରିଛେ? ଧଲା ମୋବାଇଲ। ଧଲା ମୋବାଇଲର ଅନୁପାତ କେତେ? 4। ତ 4ର ଭ୍ୟାଲୁ କେତେ ହେବା? ତ 4ର ଭ୍ୟାଲୁ ହେବା 280 ଡିଭାଇଡ୍ ବାଇ 7 ଗୁଣନ 4। ତ କେତେ? 7 4 28, ତ 40 ଗୁଣନ 4 କେତେ ହେବା? 4 4 16, 0କେ 0, 160। ବୁଝି ହେଲା? ଏଟା ହେଲା ମେଥଡ 1। ମେଥଡ 2 କାଣା? ଏଟା ହେଲା ହ୍ୱାଇଟ୍ ମୋବାଇଲ କଭର, ଏଟା ବ୍ଲାକ୍ ମୋବାଇଲ କଭର। ତ 4:7 ରେ ଅଛନ୍, ବୁଝି ହେଲା, ହଁ କି ନି? ତ 7ର ଦେଇଛେ କେତେ? 280। ତ 7ରେ କେତେ ଗୁଣନ କଲାକେ 280 ହେଲା? 40। ଯଦି ଇ ବାର ତମେ 40 ଗୁଣନ କରୁଛ, ତମେ ଇ ସାଇଡ୍ ବି ତ 40 ଗୁଣନ କରବ ନା, ଇ ସାଇଡ୍ ବି ମୁଇଁ 40 ଗୁଣନ କରନି, ତ 4ରେ 40 ଗୁଣନ କଲାକେ 160, ଫଟାକ ସେ ଆନ୍ସର ବାହାରଲା। ବୁଝିପାରଲ, ହଁ କି ନି? ଇ ଟାଇପର ଯଦି ତମେ ଜାନି ପାରୁଛ ଯେ 7ରେ କେତେ ଗୁଣନ କଲେ 280 ହଉଛେ, ଇ ମେଥଡ ଆପ୍ଲାଏ କର। ଯଦି ଜାନି ନି ପାରବାର ବୋଲେ ବି ହରଣ କରିଦେବ, 280/7 କରିଦେବ, 7 4 28, ତ କେତେ ଗୁଣନ କଲେ 40 ହଉଛେ। ଇନେ ଯଦି ଗୁଣନ 40 କରୁଛ ବୋଲେ ଇନେ ବି ଗୁଣନ 40 କରିଦେବ। ବୁଝି ହେଲା, ହଁ କି ନି? 4 ଗୁଣନ 40 କେତେ? 160। ଏଇଟା ହେଲା ଆନ୍ସର। ବୁଝି ହେଲା? Option C. ବୁଝି ହେଲା? କିଛି ଡାଉଟ୍? ହେ ପବିତ୍ର ଆତ୍ମା, ଚକ୍ଷୁ, କର୍ଣ୍ଣ, ମନ ସବୁ ସମର୍ପିତ କରିକିନା ଦେଖୁଛ। ଆଗକେ ବଢ଼ମା। ବୋଲ ହରେ କୃଷ୍ଣ ହରେ ରାମ। ଆଗକେ ବଢ଼ମା। ଚାଲ, ଚାଲ, ମାଡ଼ି ଚାଲ। ବୁଝି ହେଲା? ଭଲ ଲାଗୁଛେ? ଭଲ ଲାଗୁଛେ କି ନାଇଁ? ଦେଖ, ଦେଖ, ଧନମାଲି ସୁନା ଥାଲି ମାନେ। The ratio of marks obtained by କିଏ? ରାଜେଶ, ରାକେଶ, ରମେଶ in an examination is କେତେ? 2:4:9। ତାକର୍ ମାର୍କର ରେସିଓ ମାନେ। If Rajesh score 30 mark in the exam, କାହାର ଦେଇଛେ? ରାଜେଶର। ମାନେ ରାଜେଶର କେନ୍ଟା? 2 ଏ। ଦେଖ, ରାଜେଶ ହେଲା 2, ରାକେଶ ହେଲା 4, ଆଉ ରମେଶ ହେଲା 9। ତ ଇ 2ର ଭ୍ୟାଲୁ କେତେ? 30 ଏ। ଦେଖ, ଟୁଣେ ଟୁଣେ କରି ପାରୁଛେ ନି ପାରବାର। କଥା କଥା ନେଖା ତମେ ଦେଖ, 2ର ଭ୍ୟାଲୁ କେତେ ଦେଲା? 30। Then what is the mark score by Rakesh and Ramesh? ଆରାମ ସେ ବାହାରି ଯିବା। ବୁଝି ହେଲା? ଯଦି 2ର ଭ୍ୟାଲୁ 30 ଏ, 1ର ଭ୍ୟାଲୁ କେତେ? 1ର ଭ୍ୟାଲୁ ଯଦି ବାହାରଲା ବେଲେ 4ର ଭ୍ୟାଲୁ ବାହାରବା, 4ର ଭ୍ୟାଲୁ ଯଦି ବାହାରଲା ବେଲେ 9ର ଭ୍ୟାଲୁ ବାହାରବା। ମୁହେଁ ମୁହେଁ ହେଇଗଲା, ହଁ କି ନି? ହେନ୍ତା ଏଖା ମୁହେଁ ମୁହେଁ କରିପାରୁଥିବାର ଅଛି। ଗୋଟିଏ ପରୀକ୍ଷାରେ ରାଜେଶ, ରାକେଶ ଏବଂ ରମେଶ ପାଇଥିବା ନମ୍ବର ଅନୁପାତ 2:4:9। ଯଦି ରାଜେଶ ପରୀକ୍ଷାରେ 30 ନମ୍ବର ପାଇଛି, ତେବେ ରାକେଶ ଏବଂ ରମେଶ ପାଇଥିବା ନମ୍ବର କେତେ? ବେସିକରେ ଏନ୍ତି କରବ। ଯେହେତୁ ଆମକେ ଅନୁପାତ ଦେଇଛେ କେତେ? 2:4:9। ଇଟା ହେଲା ରାଜେଶର, ଇଟା ହେଲା ରାକେଶର, ଇଟା ହେଲା ରମେଶର। ତ ଆମେ ରାଜେଶର 2x ନେଇଯିମୁ, ଆଉ ତମର ରାକେଶର 4x ନେଇଯିମୁ, ରମେଶର 9x ନେଇଗନୁ। ଆମକେ କାଣା କହିଛେ ଦେଖ, ଯେ କିଏ ପାଇଛେ ରେ ପିଲେ? ରାଜେଶ 30 ମାର୍କ ପାଇଛେ। ମାନେ ଇ ଯେନ୍ 2x ର ଭ୍ୟାଲୁ କେତେ? 30 ହେ। ତ x ର ଭ୍ୟାଲୁ କେତେ ହେବା? ଗୁଣନ ଅଛେ, ଇ ବାଟେ ଗଲେ ହରଣ ହେବା, ତ 30/2, ତ 15 ଦୁଣ 30, ତ 15 ହେଲା। ତ ରାକେଶ କେତେ? ଆମେ ଏଜୁମ୍ କରିଛୁଁ 4x ବୋଲି, 4x, 4 into x ର ଭ୍ୟାଲୁ ତ 15 ଅଛି, ତ 15 ଚଉ 60। ରମେଶ ଆମେ ଏଜୁମ୍ କରିଛୁଁ କେତେ? 9x, ତ 9 ଇଣ୍ଟୁ x କେତେ? 15, ତ 15 ନୁଆ କେତେ? 135। ବୁଝି ହେଲା? ମେଥଡ 1 ଦେଖ, କିଛି କରବା ନି। କୋଶ୍ଚିନ୍ କାଣା ଦେଇଛେ? 2 ର ଭ୍ୟାଲୁ 30 ହେ, 1 ର ଭ୍ୟାଲୁ କେତେ? 30/2। ବାହାର କରବାର ଅଛେ ରାକେଶର। ରାକେଶର ଅନୁପାତ କେତେ? 4 ହେ, ତ 4 ର ଭ୍ୟାଲୁ କେତେ ହେବା? 30/2 ଇଣ୍ଟୁ 4। ବୁଝି ହେଲା? ହଁ କି ନି? ତ 2 ଗୁଣନ 15, ତ କେତେ? 15 ଚଉ 60। ଏତ୍କି ବୁଝିହେଲା? ତାପରେ ଆମେ ରମେଶର ବାହାର କରବାର ଅଛେ। ରମେଶର କେତେ ଅନୁପାତେ? 9, ତ 9ର ଭ୍ୟାଲୁ କେତେ? ତ 30/2 ଇଣ୍ଟୁ 9। ବୁଝିହେଲା? 1ର ଭ୍ୟାଲୁ ଏତ୍କି ବେଲେ 9ର ଭ୍ୟାଲୁ କେତେ ହେବା? ଗୁଣନ 9। ତ 15 ନୁଆ କେତେ? 135। ଇଟା ହେଲା ମେଥଡ 2, ସରି, ମେଥଡ 1। ମେଥଡ 2 କାଁଟା ଏ ଦେଖ। ଆଗେ କିଛି ନାଇଁ, ଲେଖିଦେଲି ପିଲେ ଯେ ରାଜେଶ, ରାକେଶ, ରମେଶ କେତେରେ ଅଛନ୍? 2:4:9। ଆମକେ ଦେଇଛେ ଯେ ରାଜେଶର ଭ୍ୟାଲୁ କେତେ? 30 ହେ। ରାଜେଶର ଭ୍ୟାଲୁ କେତେ? 30 ହେ। ରାଜେଶର ଭ୍ୟାଲୁ କେତେ? 30 ହେ। ଆଚ୍ଛା ପିଲେ, 2ରେ କେତେ ଗୁଣନ କଲେ 30 ହେବା? 15 ଗୁଣନ କଲେ ସାର୍ ହେବା। ଆଚ୍ଛା ପିଲେ, ତମେ ଯଦି ଇନେ 15 ଗୁଣନ କରୁଛ, ଇମାନେ ଆଁ ଫାରିକିନା ଦେଖୁଥିବେ କାଁ? ଆରେ ଭେଇ, ଇମନକେ ଯଦି ଚିକେନ ଦେଲ, ଇମାନେ ଆଁ ଫାରିକିନା ଦେଖୁଥିବେ କାଁ? ଯେହେତୁ ଇମାନେ ବି ଚିକେନ ଖାଏସନ୍, ତ ଇମନକେ ବି ଅବଭିୟସଲି ଚିକେନ ଏକା ଦେବ। ତ ଇନେ ବି ଯଦି 15 ଗୁଣନ କରୁଛ, ତ ଇ ଦୁଇଟାକେ କେଁ ଯେ ହତାଶିଆ ଦଲକେ ଛାଡ଼ବ? ଦୁଖୀ ଆତ୍ମା ହେଇଯିବେ ନା? ଦୁଖୀ ଆତ୍ମାକେ ବି ଆମେ 15 15 ଗୁଣନ କରମୁ। ତ 2ରେ କେତେ ଗୁଣନ କଲାକେ 30 ହେଲା? 15। ତ ଇନେ ବି 15 15 ଗୁଣନ କନୁ। ତ 4 ଗୁଣନ 15 କେତେ ହେଲା? 60। 9 ଗୁଣନ 15 କେତେ ହେଲା? 135। ଆନ୍ସର ବାହାରି ଗଲା ମୁହେଁ ମୁହେଁ। ବୁଝିହେଲା? ମେଥଡ 2ରେ ହେଇଯିବା। ବୁଝିହେଲା? ବୁଝିପାରଲ? ତ ତମକେ ସବୁ ମେଥଡ କହେ, ବେସିକ୍ ବି କୁହାଯାଉଛି କି ଯେତେଟା ମେଥଡ ଅଛେ ସେତେଟା ମେଥଡରେ ମୁଇଁ ତମକେ ପଢ଼ଉଛେଁ। ତମେ ପ୍ରାକ୍ଟିସ ଖାଲି, ତମ କାମ ଖାଲି ପ୍ରାକ୍ଟିସ କରବାଟା ପିଲେ, ତମେ ପ୍ରାକ୍ଟିସ କର, ଆରାମସେ ଇଜି ହେଇଯିବା ହେଲା। ବୁଝିହେଲା? ଓକେ, ଚାଲ, 27 number. Suraj amount is four times that of Ravi's amount. Ravi's amount is 16 times the amount of Aditya's amount. What is the ratio of Aditya's and Suraj amount? ଏନ୍ତି କ୍ୱେଶ୍ଚନ୍ ମାନେ ଟିକେ ଟିକେ କନଫ୍ୟୁଜ କରସି, ବୁଝିହେଲା? ଯେ ଇଟାର ଏତ୍କି ଟାଇମ୍ସ, ହେଟାର ହେତ୍କି ଟାଇମ୍ସ, ତ ଟିକେ ଭଲସେ ବୁଝବ ଖାଲି। ସୁରଜଙ୍କ ଟଙ୍କା ପରିମାଣ ରବିଙ୍କ ଟଙ୍କା ପରିମାଣର ଚାର୍ ଗୁଣ। ତ ସୁରଜର ଟଙ୍କା ଯାହା ବି ହଉ, ରବି ଟଙ୍କାରୁ ଚାର୍ ଗୁଣ। ରବିର ଟଙ୍କା ନି ଜାନବା, ତ ରବିର ଟଙ୍କା ଯାହା ହଉ, ରବି ଟଙ୍କାର ଚାର୍ ଗୁଣ କାହାରେ? ସୁରଜର। ରବିଙ୍କ ଟଙ୍କାର ପରିମାଣ ଆଦିତ୍ୟଙ୍କ ଟଙ୍କାର ପରିମାଣ 16 ଗୁଣ। ତ ଦେଖ, ରବିର ଟଙ୍କାର ପରିମାଣ ଆଦିତ୍ୟ ଟଙ୍କା ପରିମାଣର 16 ଗୁଣ, ମାନେ ଆଦିତ୍ୟର ଯାହା ବି ଥାଉ, ତାର 16 ଗୁଣା ରବି, ରବିର ଚାର୍ ଗୁଣା ହେଲା ସୁରଜ। ମାନେ କାହାର ଭ୍ୟାଲୁ ଜାନବାକେ ପଡ଼ବା? ଅବଭିୟସଲି ଆଦିତ୍ୟର ଭ୍ୟାଲୁ ଜାନବାକେ ପଡ଼ବା, ହଁ କି ନି? ଯେହେତୁ ଆଦିତ୍ୟରୁ 16 ଗୁଣା ହଉଛେ ରବି, ରବିର ଚାର୍ ଗୁଣା ହଉଛେ ସୁରଜ। ବୁଝିହେଲା? ହଁ କି ନି? ବୁଝିହେଲା? ଓକେ। ତ ଇନେ କାଣା କରମୁ ନା ଆମେ, ତେବେ ଆଦିତ୍ୟ ଏବଂ ସୁରଜଙ୍କ ଟଙ୍କାର ପରିମାଣ ଅନୁପାତ କେତେ? ଆରାମସେ ଆମେ x ନେଇଯିମୁ। ଏନ୍ତି ଯଦି x ଏଖା ନେବ, ଇଜି ରହବା। ଏନ୍ତି ଯଦି ଇଟାର ଆମାଉଣ୍ଟ ହେତ୍କି ଟାଇମ୍ସ ବାଲା ଯଦି ହେବା, ଟାଇମ୍ସ ବେଲେ x ନେଇଯିବ, ଟିକେ ଇଜି ରହିଯିବା, ବୁଝିହେଲା? ଲେଟ୍ ଆମାଉଣ୍ଟ ଅଫ୍ ଆଦିତ୍ୟର ଆମେ x ଏଖା ନେମୁ, ହଁ କି ନି? ବା ଯଦି 1ର ଭ୍ୟାଲୁ ତମେ କହବ, ଯଦି ଇଟାକେ ଯଦି ଆମେ 1 ନେମୁ, 1ର ଭ୍ୟାଲୁ ଦେଲା କେତେ? ତ ଆଦିତ୍ୟର ଯଦି 1 ନେମୁ, 1 ଗୁଣା ନେମୁ, ରବିର କେତେ? 16 ଗୁଣା ହେବା। ରବିର ଯଦି 16 ଗୁଣା ହେଲା ବେଲେ ତାର 4 ଗୁଣା କାହାରେ? ସୁରଜର, ହେଟା ତ କହିଛେ ନା। ଦେଖ, ତ ଲେଟ୍ ଆଦିତ୍ୟର x ନେଇଗନୁ, ତ x, ତ ଆଦିତ୍ୟର 16 ଗୁଣା କିଏ? ରବି ଏ। ତ ରବିର କେତେ ହେବା? 16x, 16x ହେବା। ଏବେ କାଣା ହଉଛେ? ରବିର 16x ହେଲା, ପୁଣି କହଲା ରବିର 4 ଗୁଣା କାହା? ସୁରଜର ଏ। ତ ସୁରଜର କେତେ ହେବା? 16x into 4, ତ କେତେ? 64x। ଆମେ ବାହାର କରବାର ଅଛେ, ଆଦିତ୍ୟ ଆଉ ସୁରଜର ଅନୁପାତ ବାହାର କରବାର ଅଛେ। ଆରାମସେ କରିଦମୁ। ଆଦିତ୍ୟ ଲେଖିଦେନୁ, ରବି ଲେଖିଦେନୁ, ସୁରଜ ଲେଖିଦେନୁ। ବୁଝି ହେଲା? ହଁ କି ନାଇଁ? ଲେଖିଦିଅ, ଆଦିତ୍ୟର x, 16x, 64x, x x କଟିଗଲା। X ନେଇ ନେଇଥିଲେ ବି ହେଇଥିତା, 1 ଗୁଣା ନେଇଥିଲେ ବି ହେଇଥିତା, ବୁଝି ହେଲା? 1 ଗୁଣା ନେଇଥିଲେ ବି ହେଇଥିତା, 1 ନେଇକିନା କରିଥିଲେ ବି ହେଇଥିତା। ତ ଆମକେ କାଣା? ଆଦିତ୍ୟର ଆଉ କାଣା ସୁରଜର 25, ତ 1 ଇଣ୍ଟୁ 64, ଇଟା ହେଲା ଆନ୍ସର। ବୁଝି ହେଲା? ବୁଝି ହଉଛେ? ଆଗକେ ବଢ଼ମା, ଚାଲ। ଏବେ ଦେଖ, Umesh and Kapil donated 715 and 1975 respectively. The ratio of the amount of donation by Umesh to that by Kapil is. ମାନେ ଆମକେ କାଣା ପଚରିଛେ ଯେ ଉମେଶ ଏତ୍କି ଡୋନେଟ୍ କଲା, କପିଲ ଏତ୍କି ଡୋନେଟ୍ କଲା, ଦୁଇ ଲୋକ ଉମେଶ ଟୁ କପିଲ, ମାନେ ରେସିଓ ବାହାର କରବାର ଅଛେ, ମାନେ ରେସିଓ ବାହାର କରମୁ। ଉମେଶ ଏବଂ କପିଲ ଯଥାକ୍ରମେ 750 ଏବଂ 975 ଦାନ କଲେ। ଉମେଶଙ୍କ ଦାନର ପରିମାଣ ଏବଂ କପିଲଙ୍କର ଦାନର ପରିମାଣର ଅନୁପାତ କେତେ? ଉମେଶ ବାଇ କପିଲ କରିଦେବ, କେତେ? 750 ବାଇ 975 କରିଦେବ। ବୁଝି ହେଲା କି ନି? ତାପରେ କାଟବ, କେନ କାଟବା? 5ରେ କାଟବା, କଟାମୁ, କାଟି ଦେଖ। 750 ବାଇ 975। 5 ଏକେ 5, 5 ପଞ୍ଚା 25, 5 ଏକେ 5, 5 ନୁଆ 45, 5 ପଞ୍ଚା 25, ଫିର୍ 5ରେ, 5 ତିରି 15, 0, 5 ତିରି 15, 5 ନୁଆ 45, 3ରେ କଟବା, 3 ଦଶାନ 30, 3 ଏକେ 3, 3 ତିରି 9, ତ କେତେ? 10 ବାଇ 13 ହେଲା କି ନାଇଁ? ଇଟା ହେଲା ଆନ୍ସର। ତ 10 ଇଣ୍ଟୁ 13, ବୁଝି ହେଲା? ଓକେ, ଆଗକେ ବଢ଼ମା, ଚାଲ। ଦେଖ ଏବେ, the ratio of tables and chairs in a room is 7:9. If there are 50, 60 tables and chairs in the room, then what is the number of chairs? ତ ଗୋଟେ କୋଠରୀରେ ଟେବୁଲ ଏବଂ ଚୌକିର ଅନୁପାତ ଦେଲା ପିଲେ କେତେ? 7:9। ଯଦି କୋଠରୀରେ ମୋଟ 560ଟି ଟେବୁଲ ଏବଂ ଚୌକି ଅଛି, ବୁଝି ହେଲା? ହଁ କି ନି? ଟିକେ ବୁଝିପାରିଲ? ମାନେ ଚୌକି ଆଉ ଟେବୁଲ ଦୁଇଟା ମିଶିକିନା କେତେ? 560। ମାନେ ଦେଖ, ଇନେ ଚୌକି ଆଉ ଟେବୁଲର ଅନୁପାତ ଦେଲା, ମାନେ ଇ ଦୁଇଟା ଏଡ୍ ଯେତେ କରମୁ, ଇଟାର ଭ୍ୟାଲୁ ସଙ୍ଗେ ସମାନ ହେବା, ଜାନିପାରୁଛ? ଯଦି ଇନେ ଯଦି ଟେବୁଲ ଏବଂ ଚୌକି ଦେଇଛେ, ଇନେ ଟେବୁଲ ଆଉ ଚୌକିର ଅନୁପାତ ଅଲଗ ଅଲଗ ଦେଇଛେ, ଦୁଇଟା ମିଶିକିନା 560, ମାନେ ଅନୁପାତକେ ଯୋଗ କରିଦେବ ତ ବାହାରି ଯିବା। ତେବେ ଚୌକି ସଂଖ୍ୟା କେତେ? ଦେଖ, ବେସିକରେ କାଣା କରାଯିବା? Let the number of tables and chairs, ମନେକର ଟେବୁଲ୍ସର ନେଇଗନୁ 7x, ଚେୟାର୍ସର ନେଇଗନୁ 9x। କେନ୍ ଯେ ତମେ 7:9 ଅନୁପାତରେ ଅଛ, ବୁଝି ହେଲା? ଏତ୍କି ତ ବୁଝି ପାରୁଛ। ତାପରେ କାଣା କହୁଛେ? ଯଦି କୋଠରୀରେ ମୋଟ 560 ଟେବୁଲ ଏବଂ ଚୌକି ଅଛେ, ତ ମୋଟ କହଲା, ମୋଟ ଟେବୁଲ ଆଉ ଚୌକି ମିଶିକିନା 560। ତ ଯଦି ତମେ ଯଦି ମୋଟ ଇଟା ଟେବୁଲ ଆଉ ଚୌକି ମିଶିକିନା 560 ଅଛେ ବୋଇଲେ ଲେଫ୍ଟ ସାଇଡ୍ ବି ତ ତାକର ଅନୁପାତକେ ଯୋଗ କରମୁ ନା। ତ 7x plus 9x ର ଭ୍ୟାଲୁ କେତେ? 560। ତ 16x is equal to କେତେ? 560। ତ x ର ଭ୍ୟାଲୁ କେତେ ହେବା? ହରଣ ଅଛେ, ଏ ସାଇଡ୍ ଗଲେ ଗୁଣନ ହେବା। ବୁଝି ହେଲା? ହଁ କି ନି? ବୁଝିପାରିଲ? ତ ଯଦି ଇଟା ସଲ୍ଭ କରମୁ ତ x ର ଭ୍ୟାଲୁ କେତେ ବାହାରଲା? 35 ବାହାରଲା। ଆମକେ ବାହାର କର ବୋଲଛେ ଚୌକି ସଂଖ୍ୟା କେତେ? ଚୌକିକେ ଆମେ କେତେ ନେଇଛୁ? 9x ନେଇଛୁ। ତ 9x, ତ 9x, ତ 9 ଇଣ୍ଟୁ x ର ଭ୍ୟାଲୁ 35 ବାହାରିଛେ। ତ 9 ଗୁଣନ 35 କେତେ? 315 ହେଲା ଆନ୍ସର। ମେଥଡ 1 କାଣା କରବ? ଇନ ମେଥଡ 1 ଏକା ହେବା। ମେଥଡ 2 ନି କାମ ଦେ, କେନ୍ ଯେ ଦୁଇଟା ଏଡ୍ ଅଛେ ନା, 560 ବୋଇଲେ ଦୁଇଟାକେ ବି ଏଡ୍ କରବ ନା, ତ ମେଥଡ 1 ଏକା ହେବା। ଟେବୁଲ ଚୌକିର ଅନୁପାତ କେତେ? 7:9। ଯେହେତୁ ଆମକେ କାଣା ଅଛେ, ଯଦି କୋଠରୀରେ ମୋଟ 560 ଟେବୁଲ ଆଉ ଚୌକି ଅଛେ, ମୋଟ କେତେ ଟେବୁଲ ଆଉ ଚୌକି ଅଛେ, ମାନେ ଦୁଇଟାକେ ଏଡ୍ କରବ ତ 7:9 କେତେ? 16। ତ 16ର ଭ୍ୟାଲୁ କେତେ? 560। ତ 1ର ଭ୍ୟାଲୁ କେତେ? 560 ବାଇ 16। 560 ବାଇ 16 ହେଲା। କୋଶ୍ଚିନ୍ ଆମକେ ପଚାରିଛେ ଟେବୁଲ, ସରି, ଚୌକି ବୋଲଛେ। ତ ଚୌକିର ଅନୁପାତ କେତେ? 9। ତ 9ର ଭ୍ୟାଲୁ କେତେ? ତ ଗୁଣନ 9 ହେବା। ବୁଝି ହେଲା? ହଁ କି ନି? ତ ସଲ୍ଭ କଲେ କେତେ ହେବା? 315 ହେବା ଆନ୍ସର। ଏତ୍କି ବୁଝିପାରିଲ କି ଡାଉଟ୍ ଅଛେ? ଆରାମସେ ବୁଝିପାରିଲ, ପୁରା ଭଲସେ ବୁଝିପାରିଲ। ଆଗକେ ବଢ଼ମା, ଚାଲ। ଏ ଦେଖ, 30 ନମ୍ବର। The ratio of the number of men ଆଉ women in a factory କେତେ? 14 into 19. If the total number of employees in the factory is କେତେ? 2145. ବୁଝି ହେଲା? ହଁ କି ନି? ମେନ୍ ଆଉ ଓମେନ୍ର ରେସିଓ ଦେଲା, ଦୁଇଟା ମିଶିକିନା, ମାନେ ଏମ୍ପ୍ଲୟି ମାନେ କାଣା, ମେନ୍ ଓମେନ୍ ତ ଅଛନ୍ ନା, ତ ସେ ସବୁ ଏମ୍ପ୍ଲୟି ମିଶିକିନା କେତେ? ଏତ୍କି, ମାନେ ଦୁଇଟା ଏଡ୍ କଲେ ତାର ଭ୍ୟାଲୁ ଏତ୍କି। କଥା କଥାରେ ଜାନି ହେଇଯାଉଛି। ମୋଟ ଦେଇଛେ ମାନେ ତମର ରେସିଓକେ ବି ମୋଟ କରବ। ଯଦି ରାଇଟ୍ ହ୍ୟାଣ୍ଡ ସାଇଡ୍ ଯଦି ବି ଏଡ୍ କରଛ ବୋଇଲେ ଲେଫ୍ଟ ହ୍ୟାଣ୍ଡ ସାଇଡ୍ ବି ତ ଏଡ୍ କରବା। ଯେନ୍ତା ଇନେ ବି ଯଦି 15 ଗୁଣନ କରଛ ବୋଇଲେ ଇ ସାଇଡ୍ ବି ତ 15 ଗୁଣନ କରୁଛ ନା। ତ ଇଟା ଯଦି ତମକୁ ମୋଟର ଦେଇଛେ ବୋଇଲେ ଇଟା ମୋଟରେ ଯୋଗ କରିଦେବ ନା, ହଁ କି ନି? Then the number of women in the factory is। ଗୋଟିଏ କାରଖାନାରେ ପୁରୁଷ ଏବଂ ମହିଳା କର୍ମଚାରୀଙ୍କ ସଂଖ୍ୟାର ଅନୁପାତ କେତେ? 14:19। ଯଦି କାରଖାନାରେ ମୋଟ କର୍ମଚାରୀଙ୍କର ସଂଖ୍ୟା 2145 ହୁଏ, ତେବେ କାରଖାନାରେ ମହିଳା କର୍ମଚାରୀଙ୍କ ସଂଖ୍ୟା କେତେ? ଦେଖ, ବେସିକରେ ଇଟା ଯଦି କରୁଛ ବୋଇଲେ, ମେନ୍ର ନେଇଗନୁ 14x, ଓମେନ୍ର ନେଇଗନୁ 19x, ଦୁଇଟା ମିଶିକିନା କେତେ? 2145 ଅଛେ, ଏଇଟା ତମର କୋଶ୍ଚିନ୍ରେ ଦେଇଛେ, ବୁଝି ହେଲା? ତ ଦୁଇଟା ଯଦି ଏଡ୍ କରବ ବୋଇଲେ 33x is equal to 2145। ତ x is equal to 2145 divide by 33, solve କରବ ବୋଇଲେ 65। ଆମକେ ପଚରିଛେ କାଣା ନା ଓମେନ୍‌ର ପଚରିଛେ, ଓମେନ୍ କେତେ ଇସ୍ ଟୁରେ ଅଛନ୍? 19X ରେ ଅଛନ୍। ତ 19X ର ଭ୍ୟାଲୁ ପଚରିଛେ, ତ 19X ର ଭ୍ୟାଲୁ କେତେ? 65। ତ ଦୁଇଟାକେ ଯଦି ଗୁଣନ କରବ ବେଲେ 1235। ବୁଝିହେଲା? ହଁ କି ନି? ଯଦି ଇ ଟାଇପ୍‌ର ଯଦି ଗୁଣନ ତମକେ ଯଦି ଟାଇମ୍ ଲାଗୁଛେ ବେଲେ ଡାଇରେକ୍ଟ 165, 5 ନୁଆ କେତେ? 45। ତାପରେ ବଜ୍ର ଗୁଣନ କରବ, ଏଟା କେତେ? 65। ତ 5 ଗୁଣନ 1 ପ୍ଲସ୍ କେତେ? 6 ନୁଆ କେତେ? 54। ତ କେତେ ହେଲା? 5 ଗୁଣନ 54। ତ 5 ଗୁଣନ 54 କେତେ ହେବା? 5, 59। ତ ଲେଖିଦେଲ 59। ତାପରେ ଇ ସାଇଡ୍ ହେବା, 1 ଗୁଣନ 6 କେତେ? 6। 5କେ 5, 9କେ 10, 11, 12, 13, 5 10 11, ବାହାରିଗଲା। ଏଟାକେ କୁହାଯାଏସି ଊର୍ଦ୍ଧ୍ୱ ତିର୍ଯ୍ୟକ ଗୁଣନ। ବୁଝିହେଲା? ପହଲା ଷ୍ଟେପ୍ କାଣା ଏ? ଏନ୍ତି ଏ। ତାପରେ କାଣା ଏ? ଏନ୍ତି ଏ। ତାପରେ ଏନ୍ତି ଏ। ଇ ସାଇଡ୍ ବି ଏନ୍ତି ଗୁଣନ କରବ। ବୁଝିହେଲା? ପହଲା କାଣା? 5 ନୁଆ 45, 45କେ ଲେଖାଗଲା 5, ତଲେ 4 ଲେଖାଗଲା। ବୁଝିହେଲା କି ନି? ତାପରେ 5 ଗୁଣନ 1 କରାଗଲା, ଯୋଗ 6 ଗୁଣନ କେତେ? 9 କରାହେଲା, 6 ନୁଆ କେତେ? 54। ତ 5 ଯୋଗ 54, ତ କେତେ ହେଲା? କେତେ ହେଲା? 59 ହେଲା। ତ 59 ଯେହେତୁ 59କେ ବି ଏନ୍ତି ଲେଖବି, 9 ଲେଖବି, ତଲେ 5 ଲେଖବି, ହେଲା। ବୁଝିହେଲା? ଏଟା 9 ଏ, ଏଟା 5 ଏ। ତାପରେ କାଣା ନା ଥାର୍ଡ ଷ୍ଟେପ୍ ହେଲା ଏନ୍ତି, ତ 6 ଗୁଣନ କେତେ? 6 ଏ, ତ 6 ଏନେ ଲେଖିଦେଲି। ଏବେ ଯାହା ତଲେ ଯେନ୍ ଅଛେ ଯୋଗ କରମୁ, 5 ତଲେ କିଏ ନି ନା, ତ 5କେ 5 ଲେଖଲି। 9 ତଲେ କେନ୍ ଅଛେ? 4 ଅଛେ, ଦୁଇଟାକେ ଯୋଗ କରବି। ବୁଝିହେଲା? କେତେ? 13 ଏ। ବୁଝିହେଲା? ହାତେ ରଖି 1, 6 5 କେତେ ଏ? 11, ଆଉ ଇ 1 କେତେ? 12। ବୁଝିହେଲା? ତ ଏନ୍ତି ବି ଗୁଣନ କରିପାର ଊର୍ଦ୍ଧ୍ୱ ତିର୍ଯ୍ୟକ, ହେଲା। ଇଟା ତ ଗଲା ତମର ବେସିକ୍। ଏବେ ଦେଖ ମେଥଡ 1। ତ ତମକେ କାଣା ଦେଇଛେ? ମେନ୍ ଆଉ ଓମେନ୍‌ର ରେସିଓ ଦେଇଛେ। ତ ମୋଟ କେତେ ଅଛନ୍? 2145ରେ ମିଶିକିନା। ତ ଇଟାକେ ଏଖା ଆଡ୍ କରିଦେବ। ତ 14 ପ୍ଲସ୍ 19 କେତେ? 33 ଏ। 33ର ଭ୍ୟାଲୁ ଦେଲା 2145। ତ ଆମକେ ଓମେନ୍‌ର ପଚରିଛେ, ତ 1ର ଭ୍ୟାଲୁ କେତେ ହେବା? 2145 ବାଇ 33। ଓମେନ୍‌ର କେତେ? 19 ଏ। 19 ଅନୁପାତେ ନା, ତ ଗୁଣନ 19 କରିଦେବ। ତ ଇଟାକେ ସଲଭ କଲେ କେତେ? 1235। ବୁଝିହେଲା? ତ ମେଥଡ 1 ହିସାବେ କରବ। ବୁଝିହେଲା? ଏବେ ଦେଖ 31 number. If the sum of the two number is equal to the nine times of their difference, then what is the ratio of the numbers? Most important, ଇ ଟାଇପ୍‌ର କ୍ୱେଶ୍ଚିନ୍ ମାନେ ଆଏସି, ବୁଝିହେଲା? ଯଦି ଦୁଇଟି ସଂଖ୍ୟାର ସମଷ୍ଟି, ଯେ ଯାହା ବି ହଉ, ଦୁଇଟା ସଂଖ୍ୟାର ସମଷ୍ଟି, ଇଟା x ନେଇକିନା କରବାର ପଡ଼ବା, ହେଲା, ଇଟା x ନେଲେ ସୁବିଧା ହେବା। ଯଦି ଦୁଇଟି ସଂଖ୍ୟାର ସମଷ୍ଟି ସେମାନଙ୍କର ଅନ୍ତରର ନଅ ଗୁଣ ସହିତ ସମାନ ହୁଏ, ତେବେ ସେହି ସଂଖ୍ୟା ଗୁଡ଼ିକର ଅନୁପାତ କେତେ? ମନେକର ସଂଖ୍ୟା ନେନୁ x ଆଉ y। ତ କାଣା ବୋଲୁଛେ? If the sum of the two numbers, ତ sum of the two numbers ମାନେ x plus y equal ବୋଲଛେ, ଇକ୍ୱାଲ ଚିହ୍ନା ଦେଲି। Nine times of their difference, ତ ନାଇନ୍ ଟାଇମ୍ସ ବୋଲେ ନାଇନ୍ ଗୁଣନ ଦେୟାର ଡିଫରେନ୍ସ, ସଂଖ୍ୟା କେନା ନେଇଛୁ? X ଆଉ y ନେଇଛେ, ତ ଡିଫରେନ୍ସ ବୋଲେ କାଣା ହେବା? X minus y ହେବା। ଏବେ ଖାଲି ସଲଭ କରମୁ। X plus y equal to ବଜ୍ର ଗୁଣନ, ଇ ସବ ବଜ୍ର ଗୁଣନ ନାଇଁ ହେବା, ବନ୍ଧନୀ ଖୋଲିଦେମା, ମାନେ କାଣା ଇଟା? ବଣ୍ଟନ ନିୟମ ହେବା। 9 ଇଟା ସଙ୍ଗେ ଗୁଣନ ହେବା, 9 ଇଟା ସଙ୍ଗେ ଗୁଣନ ହେବା। ତ 9x minus 9y। ତାପରେ ସଦୃଶ ପଦ, x ଜାଗାରେ x ର ପଦ, y ଜାଗାରେ y ର ପଦ। 9x ଅଛେ, ତ x କେ ଇ ସାଇଡ୍ ଆନଲି, ତ ମାଇନସ୍ x ହେବା। y ଅଛେ, ତ 9 ମାଇନସ୍ 9y ସେ ସାଇଡ୍ ନେଲେ ପ୍ଲସ୍ 9y ହେବା, ତ y plus 9y ହେଲା। 9x ରୁ x ଗଲା 8x, y plus 9y ହେଲା 10y। ବୁଝିହେଲା? ଆମକେ କାଣା ବୋଲଛେ ନା, what is the ratio of the number? ଯେହେତୁ ଆମେ ସଂଖ୍ୟା x y ନେଇଛୁ, ତ x y ର ରେସିଓ ବାହାର କର ବୋଲଛେ। ତ x Bai y, ତ x Bai y ଲେଖଲି, ତ ଇ 10, ଇ 8 କାଣା ଅଛେ? ଇ ରାଇଟ୍ ସାଇଡ୍ ଯିବା, ତ 10 ବାଇ 8 ହେବା। ତ 2 ପଞ୍ଚା 10, 2 ଚାଉ 8। X Bai y ର ଭ୍ୟାଲୁ କେତେ? 5 ବାଇ 4। ତ ଇଟାକେ ଆମେ ଅନୁପାତରେ ଲେଖମୁ ତ 5:4। ବୁଝିହେଲା? ଇଟା ହେଲା ଆନ୍ସର, ମୋଷ୍ଟ ଇମ୍ପୋର୍ଟାଣ୍ଟ। ବୁଝିହେଲା? ଇଟା ଲେଖିନିଅ, ବୁଝିହେଲା? ଇ ଟାଇପ୍‌ର କ୍ୱେଶ୍ଚନ୍ ମାନେ ସବୁ ଆଏସି। ବୁଝିହେଲା? ତମକେ ପହଲାରୁ ମୁଇଁ ନୋଟ୍ ଦେଖେଇ ଦଉଛେଁ, ତମେ କାଣା ନା ଭିଡିଓ ପୋଜ୍ କରବ ଆଉ ଲେଖିନେବ, ବୁଝିହେଲା? ଏନ ନୋଟ୍ ତ ନାଇଁ ମିଲେ ପିଲେ, ଯଦି ଟାଇମ୍ ମିଲଲା ବେଲେ ତ ପଠେଇଦେବି ଟେଲିଗ୍ରାମରେ, ବଟ୍ ସୁବିଧା ହେବା ତମେ ଏବେ ଭିଡିଓ ପୋଜ୍ କର, ଏବର କାମ ଏବେ ଏକା ସାରିଦିଅ ଲେଖିକିନା, ତ ଏବେ ଏକା ପ୍ରାକ୍ଟିସ୍ ହେଇଯିବା, ହେଲା? ତ ଲେଖ, ହେଲା। ଏଟା ଅପସନ୍ ଏ। ଚାଲ ଲେଖ, ବୁଝିହେଲା? ସବୁ ଟ୍ରିକ୍ ମାନେ ତ କୁହା ହଉଛେ, ବୁଝିହେଲା? ଓକେ, ଚାଲ। ସେ ବୋଲେ 21 ନମ୍ବର ଲେଖ, ଭିଡିଓ ପଜ୍ କର, ଲେଖ, ହେଲା? ଆଗକେ ବଢ଼ମା। ଚାଲ, ଇଟା ହେଲା ତମର ମେଥଡ଼ 1, ବୁଝିହେଲା? ଆଉ ଇଟା ହେଲା ତମର ମେଥଡ଼ 2। ଏତ୍କି ବୁଝିପାରଲ? ଚାଲ। ଦେନ୍ 22, ଭିଡ଼ିଓ ପଜ୍ କର, ଲେଖ। ହେଲା? ଭିଡ଼ିଓ ପଜ୍ କର, ଲେଖ। କ୍ୱେଶ୍ଚିନ୍ ଲେଖ ଆଗେ। ଲେଖଲ? ଚଲ, ହେଲା। ଇ ମେଥଡ଼ ମାନେ ବି ଲେଖ, ଏଟା ଏକ୍ଜାମରେ ଇମ୍ପୋର୍ଟାଣ୍ଟ, ବୁଝିଲା? ବେସିକରେ ଟାଇମ୍ ଟେକନ୍, ବୁଝିପାରୁଛ ତ? ଖାତାରେ କେନ୍ ଯେ ଆଗରୁ ଲିଖି ଦଉଛେଁ ପିଲେ, ଯଦି ଇ ନମ୍ବର ଯଦି ତମକେ ବୁଝିକିନା କରିବି ନା, ଗୁଟେ ଗୁଟେ ଏଖା 10 ମିନିଟ୍ ନେଇଯିବା। ତ ବୁଝିପାରୁଛ? ଚାରଟା କି ତିନିଟା କ୍ୱେଶ୍ଚିନ୍ କଲେ ତମର ଟାଇମ୍ ଅଫ୍ ହେଇଯିବା। ଆର୍ ଜାଦା ତମକେ 1 ଘଣ୍ଟା 2 ଘଣ୍ଟା ପଢ଼ା ବେଲେ ବୋରିଂ ହେଇଯିବ। 40 40, 45 45 ମିନିଟ୍ କ୍ଲାସ୍ ନେବାର କଥା, ଜାଦା ନେବାରଟା ନାଇଁ। ତ ମୁଇଁ ତମକେ କାଟା ଆଗରୁ ଲିଖି ଦେଇଛେଁ ମେଥଡ଼ ମାନେ, ବୁଝିହେଲା କି? ଏଟା ମୁଇଁ ତମକେ ସଲ୍ଭ କରବି ଲେଖିଲି, ବେସିକ୍ ମେଥଡ଼ରେ ଆଗେ କରିଦେବି, ତାପରେ ମେଥଡ଼ 1ରେ କରିଦେବି। ତ ଗୁଟେ କ୍ୱେଶ୍ଚିନ୍ ଏଖା ତମର 5 5 ମିନିଟ୍, 10 10 ମିନିଟ୍ ନେଇଯିବା, ହଁ କି ନି? ତ ଏଟା କ୍ୱେଶ୍ଚିନ୍ ଆଗରୁ ଲିଖି ଦେଇଛେଁ, ସଲ୍ୟୁସନ୍ ବି କରିଦେଇଛେଁ, ଖାଲି ଲେଖିକିନା ବୁଝେଇଦେବାରଟା, ଯାହାଦ୍ୱାରା ଇଜି ହେବା ତମକେ, ନୋଟ୍ କରବାକେ ବି ଇଜି ହେବା, ବୁଝବାକେ ବି ଇଜି ହେବା, ଆଉ କମ୍ ଟାଇମ୍ରେ ଅଧିକ କ୍ୱେଶ୍ଚିନ୍ ବି କରିପାରବ, ହଁ କି ନି? ବୁଝିପାରୁଛ ତ? ତ ଲେଖ। ହେଲା? ହେଲା? କ୍ୱେଶ୍ଚିନ୍ ଲେଖ। ବୁଝିହେଲା? 31। ତ ପିଲେ, ଇଟା ନୋଟ୍ କରିନିଅ, ବାର ବାର ବାରମ୍ବାର ପ୍ରାକ୍ଟିସ୍ କର, ସବୁବେଲେ ଖୁସ୍ରେ ରୁହ, ବିନ୍ଦାସରେ ରୁହ, ମସ୍ତ ପଢ଼ାପଢ଼ି କର। ବୁଝିହେଲା? ଷ୍ଟ୍ରେସ୍ ନେବାର କିଛି ନି ନା। ଆରାମସେ ତମକେ ଯେତେ ପଢ଼ା ହଉଛେ, ତମେ ନୋଟ୍ କରିନିଅ, ପ୍ରାକ୍ଟିସ୍ କର। ହେଲା, ପ୍ରାକ୍ଟିସ୍। ଯଦି ବୁଝି ନି ପାରବାର, ଆର୍ ଥରେ ପ୍ରାକ୍ଟିସ୍ କର, ଆର୍ ବି ବୁଝି ନି ହେବାର, ଆର୍ ଥରେ ଭଲସେ ଦେଖ, ଆର୍ ଥରେ ପ୍ରାକ୍ଟିସ୍ କର। ତାପରେ ନି ହେଲା ବେଲେ କମେଣ୍ଟ କରବ, ସାର୍ ଆପଣ ପଢ଼େଇ ନି ଜାନବା ବୋଲିକିନା। ହେଲା, ତମକେ ସବୁ ଟାଇପ୍ର କ୍ୱେଶ୍ଚିନ୍ ତମର କାଜି କରାହେବା, ତମକେ ଟେନସନ୍ ନେବାର୍ ନି ନା। ଖାଲି ତମର ଦୁଇଟା କାମ, ଗୋଟେ ହେଲା ଲିଖିଦେବ ନୋଟ୍, ତାପରେ ପ୍ରାକ୍ଟିସ୍ କରବ, ବେସ୍। ବୁଝିହେଲା? ହଁ କି ନି? ଇ ଦୁଇଟା କାମ ସରଲା ପରେ ତାପରେ ତମେ ଯେନ୍ ବହି ବି ଆରାମସେ ମାର୍କେଟରୁ କିଣିକିନା ଆରାମସେ ତମେ ପ୍ରାକ୍ଟିସ୍ କରବ। ବୁଝିହେଲା? ତ ସବୁବେଲେ ଖୁସ୍ରେ ରୁହ, ବିନ୍ଦାସରେ ରୁହ। ଜୟ ମା ସମଲେଇ, ଜୟ ଜଗନ୍ନାଥ।